ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓକେ ମୋର ସ୍ୱାଗତ। ଆଜକା ଥିଲା ସରଣ୍ଡାର ଶିବ ମନ୍ଦିର ନ ବେହେରାର କପଡ଼ା ବଜାର କମିଟି ମେମ୍ବର ମାନଙ୍କର ତରଫରୁ ଗୁଟେ ଜଲସେଇ। ଆଉ ସେ ଜଲସେଇ ନିକେ ମତେ ବି ଯିବାର ଥିଲା, କିନ୍ତୁ ଆଜ୍ ସକାଲୁ ସକାଲୁ ଯେନ୍ ହିସାବେ ପେନ୍ ଭୁରେ ବର୍ଷି ନେଲା, ମୁଇଁ ତ ପ୍ରୋଗ୍ରାମ କ୍ୟାନସେଲ ବୁଲୁଥିଲି। ଲେକିନ୍ ଘାଏଗଲା ଆର୍ ପେନ୍ଟା ଛାଡ଼ିକିରି ମେଘଟା ବି ଫଟକେ ଆନଲା ବେଲେ ମୁଇଁ ତ ପୁରା ସାଙ୍ଗେ ସାଙ୍ଗେ ସାର୍ଟ ପ୍ୟାଣ୍ଟ ପିନ୍ଧିକିରି ବାହାରି ଗଲି। ଆଉ ବରଗଡ଼ର ଗେଟ୍ ପାର ହେଇକିରି ମନ୍ଦିରର ଏଣ୍ଟ୍ରି ଗେଟ୍ ବାଟୁ ଛିଙ୍ଗଲିକିରି ମୁଇଁ ପହଞ୍ଚି ଗଲି ସରଣ୍ଡାର ମନ୍ଦିର ନିକେ। ସବୁନୁ ପହେଲା ମନ୍ଦିର ଭିତରେ ଘାଏ ଲାଇନ ଲମେଇକିରି ବାବା ବିଶ୍ବେଶ୍ୱରର ସାକ୍ଷାତ ଦର୍ଶନଟା କରିନେଲି। ତାରପରେ ଇନୁ ଯେନ୍ 12ଟା ଜ୍ୟୋତିର୍ଲିଙ୍ଗ ଅଛେ, ସବୁ ନିର୍ ପ୍ରତିମୂର୍ତ୍ତି ମାନକୁ ଦର୍ଶନ କରି ସାରଲା ପରେ କମିଟି ମେମ୍ବର ମାନେ ନାସ୍ତା କରବା ଲାଗି ଡାକଲେ ବେଲେ ମୁଇଁ ପଲେଇ ଆଇଲି। ଆର୍ ସମକୁ ଯେନ୍ତା ନାସ୍ତା ଦଉଥିଲେ ମତେ ବି ଦେଲେ ବେଲେ ମୁଇଁ ଖାଇନେଲି। ତାରପରେ ଘାଏଗଲା ଆର୍ ମନ୍ଦିର ନ ଜଲସେଇ କରବାଟା ଷ୍ଟାର୍ଟ କରିନେଲେ ବେଲେ ମୁଇଁ ବି ପେନ୍ ବାଲ୍ଟି ନେଇକିରି ମନ୍ଦିର ଭିତରେ ଢାଲିନେଲି। ଆଉ ଇ ଜଲସେଇ ନିକେ ବରଗଡ଼ର MLA Ashwini ଷଡ଼ଙ୍ଗୀକେ କମିଟିର ମେମ୍ବର ମାନଙ୍କର ତରଫରୁ ଇନଭାଇଟ କରା ହେଇଥିଲା ବେଲେ ସେ ବି ଠିକ୍ ସମୟକେ ଆସିକିରି ଜଲସେଇର କାର୍ଯ୍ୟକ୍ରମ ନ ପାର୍ଟିସିପେଟ କଲେ ଆରୁ କମିଟିର ମେମ୍ବର ମାନଙ୍କର ସାଙ୍ଗେ ବସିକିରି ଏକା ସାଙ୍ଗେ ଦାଁତ ଦେଖା ତେଲ୍ ଫଟୋ ଗୁଟେ ହେଇନେଲେ। ତାରପରେ ଯେତେବେଲେ ଜଲସେଇଟା ସରିଗଲା, କମିଟି ମେମ୍ବର ମାନକୁ ଡାକିକିରି ପୂଜାରୀ ସମକୁ ଆଶୀର୍ବାଦ ଟିକେ ଟିକେ ଦେଇନେଲେ। ଆର୍ ଘାଏଗଲା କି ଯେତେବେଲେ ରନ୍ଧା ବଢ଼ା ସରିଗଲା, ସମକୁ ଖାଇବାର୍ ଲାଗି ବସେଇନେଲେ ଆଉ ସମକୁ ଖୁଏଇ ପିଏଇକିରି ପହେଲା ଚାପ୍ ପଟେଇନେଲେ। ପରେ ଯେତେବେଲେ ଦୁଇ ନମ୍ବର ଚାପ୍ ଖାଇବାର୍ ଲାଗି ବସିଗଲେ, ମୁଇଁ ବି ସେନ ବସିଗଲି ବେଲେ ମତେ ବି ସବୁ ଖାନା ପିନା ଦେଇନେଲେ ବେଲେ ମୁଇଁ ପୁରା ଆରାମ ସେ ଖାଇଲି। ଆର୍ ଘାଏଗଲା କି ଗାଡ଼ି ମାନକୁ କୁଦାତେଲ୍ ମୁଇଁ ଫେର୍ ପଲେଇଲି ଘରକେ। ବାକି ଫେର୍ ମିଲମା ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ, ଜୟ ଶ୍ରୀ ରାଧା।